ଜୁହାର, ମୁଇଁ ଗୌରୀ ଶଙ୍କର ପଞ୍ଚ ଭାଇ। ଆପଣମାନଙ୍କୁ ଆଜ୍ କେତେଟା କଥା କହବାର୍‌କେ ଚାହୁଁଛେଁ। ଏନ୍ତେ ଭିଡ଼ିଓ ମାନେ ମୋର୍ କେତେବେଲେ କେନ୍ତା ଆସୁଥିସି ଅନେକଟା ଗ୍ରୁପରେ, ଅନେକଟା ଚ୍ୟାନେଲରେ, ତ ଆପଣମାନେ ଦେଖିଥିବେ। ଆଜ୍ ଫେର୍ ଥରେ ଆପଣମାନଙ୍କର ଲାଗି ମୁଇଁ ଭିଡ଼ିଓ ଗୁଟେ ବନାବାର୍‌କେ ମନ୍ କରିଛେଁ। ତ ଆଜ୍ ଯେନ୍ କଥା ଆପଣମାନଙ୍କୁ ମୁଇଁ କହବାକେ ଯାଉଛେଁ, ପୁରାପୁରି ଏଛେନ୍ ଯେନ୍ ଚାଲିଛେ, ଚାହେ ସେଟା ଯେନ୍ସି ଭୋଟ ବି ହଉ, ଚାହେ ମନ୍ତ୍ରୀ ଭୋଟ ହଉ, ଚାହେ ଏମଏଲଏ ଭୋଟ ହଉ, ଚାହେ ସରପଞ୍ଚ ଭୋଟ ହଉ, ସବୁ ଭୋଟ ଲାଗି କହେମି ଆଜ୍ ମୁଇଁ ପଦେ କଥା ଯେ ଏଛେନ୍ ଘର୍ ଘର୍‌କେ ଆସିକରି ହାତ ଯୁଡ଼ି ଯୁଡ଼ି ଭୋଟ ଦଉନ୍, ମୁଇଁ ଏନ୍ତା କରିଦେମି, ସେନ୍ତା କରିଦେମି ବୋଲି କହୁଛନ୍ ନେତାମାନେ। ତ ଗୁଟେ କଥା ଆପଣମାନେ ଭୋଟର ଦଦା ଭାଇମାନେ, ଭାଇ ବହେନମାନେ, କକା ବବାମାନେ, ସବକୁ 10 ଆଙ୍ଗ୍ଠିର୍ ବିନତି କରି କରି ମୁଇଁ କହୁଛେଁ, ଗୁଟେ କଥା ଅନୁମାନ କରୁନ୍ ଇ ଜାଗାଥି, ଯେନ୍ ଆଜ୍ଞାମାନେ, ଯେନ୍ ନେତାମାନେ ଘର୍ ଘର୍ ଆସିକରି ଜୁହାର କରୁଛନ୍, ଏଜ୍ ଇ ନେତାମାନେ ତାଙ୍କର ବୁଆ ମାର୍ ସାମ୍ନାଥି ଏନ୍ତା ହାତ ଯୁଡ଼ିଥିବେ କେଁ? ଅନୁମାନ କରୁନ୍। ତ ଇଥି ଆମେ ଅନୁମାନ କର୍ମା ଯେ ଇ ଭୋଟ, ଆମର୍ ଭୋଟ ଗୁଟେକର୍ ରେଟ୍ କେତେ ଆଏ। ଅନୁମାନ କରୁନ୍, ଯେନ୍ ହାତ ମା ବୁଆ ଠାନେ ଜୁହାର କରବାର୍‌କେ ନାଇଁ ଉଠବାର୍, ଯେ କି ଆମକର୍ ସୃଷ୍ଟିକର୍ତ୍ତା, ସେ ହାତ ଘର୍ ଘର୍ ଯାଇକରି ଜୁହାର ଯଦି କରୁଛନ୍ ବେଲେ ସେ ଭୋଟର ମର୍ଯ୍ୟାଦା କେତେ, ସେ ଭୋଟର ଦାମ କେତେ, ଟିକେ ଅନୁମାନ କରୁନ୍ ମୋର୍ ଭୋଟର ଭାଇ ବହେନମାନେ, କକା ବବା, ମୋର୍ ଦଦା ଭାଇ, ସବକୁ ମୁଇଁ ଆଜ୍ କହୁଛେଁ, ଆପଣଙ୍କର ଭୋଟ ଏନ୍ତେ ଲୋକକେ ଦଉନ୍ ଯେ କି ଆପଣଙ୍କର ଦୁଃଖେ ସୁଖେ ଆଗନୁ ସାହପଟିଆ ହେଇଛେ, ଆଏବା ଦିନକେ ବି ଆପଣଙ୍କର ଦୁଃଖେ ସୁଖେ ସାହପଟିଆ ହେଇପାରବା, ଏନ୍ତେ ଲୋକକେ ଦଉନ୍। ଯେ ଲୋକଟା ଆଜ୍ ଆପଣଙ୍କର ଘରକେ ଭୋଟ ମାଗି ଆସୁଛେ, ଯେନ୍ ଲୋକଟା ଆଏଜ୍ ଆପଣଙ୍କର ଘରକେ ଭୋଟ ମାଗି ଆସୁଛେ, ଆଗରୁ କେଭେ ଆସିଥିଲା କେଁ? ଇ ଗୁଟେ କଥା ଆପଣ ନିଜକେ ନିଜେ ଆଏଜ୍ ପଚରୁନ୍। ଯେନ୍ ମନୁଷଟା ଆଏଜ୍ ଭୋଟର ଲାଗି ଖୁଜତେ ଖୁଜତେ, ନୁରତେ ନୁରତେ ଆପଣମାନକୁ, ଆପଣଙ୍କର ଘର ତକ୍, ଆପଣଙ୍କର ବେର୍ ବର୍ଛାର ତକ୍ ପହୁଞ୍ଚୁଛେ, ସେ ମନୁଷଟା ଆଗରୁ କେବେ ଆପଣଙ୍କର ଘରକେ ଆସିଥିଲା କେଁ? ଆପଣଙ୍କର ପରିବାର ସାଙ୍ଗେ କିଛି ତାର ସମ୍ପର୍କ ଥିଲା କେଁ? ଇ କଥା ଜରୁର ଘାଏ ଭାବବେ ମୋର୍ ଭୋଟର ଭାଇ ବହେନମାନେ। ଏଛିନି ଭୋଟର ଲାଗି କେତେ ଦଦା, କେତେ ଭାଇ, କେତେ କକା, କେତେ ବବା, କେତେ ପ୍ରକାର ନାତା ଗୁତା ଯୁଡ଼ୁଛନ୍ ଇ ଭୋଟରମାନେ, ତାର ସୀମା ନାଇଁନ। ଆଉ ଗୁଟେ କଥା ମନେ ରଖୁନ୍, ଇ ଭୋଟର ଭାଇ ଦଦା ମାନକେ 2-4 ଟଙ୍କା ଦେଇକରି ଭୋଟ ବି ଘିନବାକେ କୋସିସ କରାଯାଏସି। ଭୋଟ ନାଇଁ ପାଇବାର ତକ୍ ଆଜ୍ଞା, ମହାରାଜ, କକା, ବବା, ଭାଇ, ବହେନ, ଆଉ ଭୋଟ ଯେତେବେଲେ ପାଇଗଲେ, ଯେତେବେଲେ ପଦବୀ ତାକର ହାତକେ ଆସିଗଲା, ସେତେବେଲେ ଆପଣମାନେ ତାକର ପଛେ ପଛେ ବୁଲବେ। ଇହାଦେ ସେମାନେ ଆପଣଙ୍କର ପଛେ ପଛେ ବୁଲୁଛନ୍ ଭୋଟ ପାଇବାର ଲାଗି। ଯେତେବେଲେ ଭୋଟ ପାଇଯିବେ, ହେତେବେଲେ ଆପଣମାନେ ଯାଇକରି ଲାଇନ୍ ଲଗେଇକରି ତାଙ୍କର ମୁହଁଟାନେ ଦିନ ଦିନ ରାତ ରାତ ଜୁଗି ରହିବେ। କାଁ ହେଲା ଯେ ସେତେବେଲେ ଏମାନଙ୍କର ପାୱାର ବଢ଼ି ଯାଏସି। ଏଛିନି ପାୱାର ନାଇଁନ ବୋଲିକରି ଘର ଘର ବୁଲିକରି ହାତ ଯୁଡ଼ିକରି ମତେ ଭୋଟ ଦିଅ, ମତେ ଭୋଟ ଦିଅ, ମୁଇଁ ଭଲ୍ କାମ କରମି। ଆଏଜ୍ ଭଲ୍ କାମ କରମି ବୋଲି ଯେନ୍ କହୁଛ, ଇ ଭୋଟଥି ଉଠିଥିବା ସବୁ ପ୍ରାର୍ଥୀମାନଙ୍କୁ ବି କହେମି ଯେ ଆଗରୁ କେତେ ଭଲ୍ କାମ କରିଛ? ଯଦି କାହାର କିଏ ଭଲ୍ କରବାକେ ଚାହେଁବା, ନେତା ହେବାର ଜରୁରୀ ଏ କେଁ? ବିନା ନେତା ହେଇକରି କାହାରିର୍ ସେବା କରି ନାଇଁ ହୁଏ କେଁ? ମତେ ଆଜ୍ ଗୁଟେ କଥା କହୁନ୍, ପ୍ରାର୍ଥୀମାନେ, ଯେନ୍ ଯେନ୍ ବି ପ୍ରାର୍ଥୀ ଉଠିଛନ୍, ସବ୍ ସରପଞ୍ଚ ପ୍ରାର୍ଥୀ ହଉ କି ଜିଲ୍ଲା ପରିଷଦ ପ୍ରାର୍ଥୀ ହଉ, ସବୁ ପ୍ରାର୍ଥୀମାନଙ୍କର ଲାଗି ଆଜ୍ ଗୁଟେ ମୁଇଁ ପ୍ରଶ୍ନ ପଚରାମି ସମକୁ। ସେବା କର୍ମୁ ଆମେ, ଆମକୁ ଜିତଉନ୍, ସେବା କର୍ମୁ ଆମେ ଆପଣମାନଙ୍କର, ଆମକେ ଜିତଉନ୍ ବୋଲିକରି କହୁଛନ୍ ଇ ଯେନ୍ ପ୍ରାର୍ଥୀମାନେ। ଭୋଟ ଥି ନାଇଁ ଜିତିକରି, ରାଜନୀତି ନାଇଁ କରି କରି ଲୋକଙ୍କର ସେବା କରି ନାଇଁ ହୁଏ କେଁ? ଯଦି କରି ହେବା ତ ଭୋଟ ଥି ଉଠବାର କେଁ ଦରକାର ପଡୁଛେ? ହେନ୍ତେ ବି ତ ଘର ଘର ଯାଇକରି ମନୁଷ୍ ସାଙ୍ଗେ ମନୁଷ୍ ହେଇକରି ସେବା କରି ହେବା। ତ ଇ ରାଜନୀତି କରବାର ଦରକାର କେଁ ପଡୁଛେ ସେବା କରବାର ଲାଗି? ଏକ୍ଚୁଆଲି ଇଟା ଗୁଟେ ଅଭିନୟ ଏ, ଅଲଗା କିଛି ନାଇଁ ସେ। ଆଉ ଗୁଟେ କଥା, ଆପଣମାନେ ଚିନ୍ତା କରୁନ୍, ଆପଣମାନେ, ଆପଣ ହଉ କି ମୁଇଁ ହଉ, ଯେ ବି ହଉ, ବିନା ସ୍ୱାର୍ଥରେ କେହେ କେନ୍ସି ଜିନିଷ୍ ନାଇଁ କରନ୍। ସବୁ ଜିନିଷ୍ରେ ସ୍ୱାର୍ଥ ଅଛେ। ମନେ କରାଯାଉ, ଆମେ ଏକ ଗୁଟେ ବି ଯାଉଛୁଁ ବେଲେ, ସେଥି ବି ଆମର୍ ସ୍ୱାର୍ଥ ଅଛେ। ବିନା ସ୍ୱାର୍ଥରେ ଦୁନିଆ ନାଇଁ ଚଲେ। ସେବା କର୍ମୁ, ସେବା କର୍ମୁ, ମତେ ଦିଅ ଭୋଟ, ସେତାକେ ଦିଅ ଭୋଟ, ସେବା କରବା, ସେ ଏନ୍ତା କରବା। ମୁଇଁ କହି ସାରିଲି ନ ଘେ ଆପଣମାନଙ୍କୁ ଇ ସେବା ବାବଦେ। ଜଣେ ବିନା ରାଜନୀତି କରି କରି ଘଲା ସେବା କରିପାରବା, ଲୋକଙ୍କର ସେବା କରିପାରବା, ଯଦି ଚାହେବା। ଏମାନେ ତ ଆଗରୁ କେଭେ ସେବା ନି କରି, ତ ଏଛେନ୍ କେନ୍ ଆଡୁ ସେବା କରବେ ଯେ ଏମାନେ କହୁଛନ୍ ସେବା କର୍ମୁ? ଇ ନେତାମାନେ ଆପଣମାନଙ୍କର ଘରକେ, ଆପଣମାନଙ୍କର ଗଲିକେ, ଆପଣମାନଙ୍କର ଗାଁକେ କେତେ ଥର ଆସିଛନ୍? ହିସାବ କରୁନ୍, ଆପଣଙ୍କର ମୁଡ଼େ ଟିକେ ଢୁକଉନ୍। କେତେ ଥର ଆସିଛନ୍ ଇ ନେତାମାନେ? କେଭେ ନାଇଁ ଆସନ୍, କେଭେ ଆଇବାର ଜରୁରତ ଭି ନାଇଁ ଭାବନ୍। ଖାଲି ଭୋଟର ଟାଇମରେ ଆସିକରି କକା ବବା ଭାଇ ବହେନ କହିକରି ଟଙ୍ଗେ ସୁଖେ ମଦ ମତୁଆଲ ମାନକେ ଦେଇକରି ଭୋଟଟା ନେଇଗଲେ, ସରିଗଲା ତାକର କାମ। ତେହେରୁ ଚାଲଲା ତାକର ରାଜନୀତି। ଇଟା ଏ ରାଜନୀତି। ତ ଚେତି ଯାଉନ୍ ମୋର୍ ଭୋଟର ଭାଇ ବହେନ, କକା ବବା, ଦଦା ମାନେ, ଭୋଟ ଏନ୍ତେ ଲୋକକେ ଦଉନ୍ ଯେ କି ଆପଣଙ୍କର ଦୁଃଖେ ସୁଖେ ଆପଣଙ୍କର ନ।